ଛତି ଛୁତା ଫୁଟୁଛେ ନି ଫୁଟବାର୍? कैसे? ଆଗେ, ଆଗେ, ଆଗେ। ବହୁତ ଗୁଡ଼ା ଫୁଟୁଛେ ନା? ଚଲ, ଚଲ, ଆଗକେ ଚଲ। ଆଗାଡ଼େ ଛତି ଥିବା। ହଁ, ତମକେ ତ ମଡ଼ାଲା ହେଇଥିବା, ଖାଲି ରାମ୍ପି କରି ଉଠାବ। ଆରେ, ଗୁଟେଟା ତ ହେଟା ଯେ। ଓ, ଛତି ବୋଲୁଛ। ଏ ତ ଉସ୍କେ ଭି ନି ବାବା ସେ ଛତିଟା। ଚଲ, ରୁଗୁଡ଼ା ଖୋଜମା ଏଖେନ୍ ତଲତେ। ଛତି ତ ନି ମିଲଲା। ଆହା ଦେ, ବାଇଲ ଛତି ଗୁଟେ। ହେଟା ଯେ। ହଁ ତ, ଅକଲ ଦିନ ମିଲଲା ଗୁଟେ। ଘରେ ଅଛି କଣ? ସେ ପାଇଲ? ହଇରେ। ଦେଖ। ହଁ, ହେନ୍ତା ତ ଗୁଟେ ଗୁଟେ ମିଲବା ଆଉ। କିଛି ମିଲଲା? କିଛି କେନ୍ତି ଅଛି? କେଭେ ଆଏବ? ଫୁଟଲେ ଆଏବ? ଓହୋ। ଫୋନ୍ ନମ୍ବର ନେଇଯାଇଥ, ଫୋନ୍ କରବ, ଫୁଟଲୁ କାଏଁ ବଲବ ହେଲେ। ହଁ, ବଲବ ହେଲେ ଆଏବ। ଇଦି ଆସ। ଇଦି ଆସ। ଆଦରେ ବାଇଲ ଛତିଟେ। ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ କରୁଛୁ। ହଁ, ଦିଦି ଫିର୍ ଅଛି, ଆସ। ଆଦେ ଗୁଟେ, ଫିର୍ ମୁଇଁ କେନ୍ ଦେଖିକରି ଡାକିଛେଁ। ଆଦେ ଗୁଟେ ଧରୁନ୍। ଇଟା ରେ। ଆସ ରେ, ଆସ। ପାଇଲ? ଆଦେ ଆସ ରେ। ମୁଇଁ କହେବି ଆଉ ନି ଥିବା ହେଟା। ହେଟା ଯେ। ମାଡ଼ି ଦେବ ରେ ତମେ। କାଇଛେ ଇଟା? ତମେ ତ ଏଦରେ ମାଡ଼ି କରି ପଲାଲ ନ। ହଁ, ଇନକେ କିଏ ଆଉଛେ ରେ ତମେ? ଆରେ ଗୁଟେ। ହଟା ଦେ ରେ। ହଏ ରେ। ବଏଲ୍ ଛତି, ଚିକେନ୍ ମଟନ୍ ସବୁ ଛାଡ଼ିଦେବ, ବଏଲ୍ ଛତି ଖାଇବ। ଟାଙ୍ଗର ଦୁଇଟା ଗାଡ଼ିଛନ୍ କି, ବେଲେ ଇଟାକେ ଟାଙ୍ଗର ଗଡ଼ା ବଲସନ୍। ବେଲେ କେନ୍ତା କର୍ମା, ଘର୍ ଯିମା? ହଁ? ଆଶା? ପାଉଛୁ କାଁ? ହଁ, ଖୋଜ୍, ଖୋଜ୍। ପାଇଲ? ହଇ ରେ, ହଇ ରେ, ପାଇଲ ତ ଗୁଟେ। ନି ଖାଇତେ। ଆଶା, ପାଉଛୁ? ଆଉ ନି କର ଆଶା, ଚଲ୍। ଆଉ ନି ମିଲେ। ସରିଗଲା, ବହୁତ ଖୋଜିଲୁ। ପାଇଗଲୁ କାଁ? ପାଇଗଲୁ? ଏଇଟା ତ। ମତେ ତ ନି ମିଲଲା ନା। ଆମର୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦେବ ବୋଲି। ଇଟା ଦେଖ, ସକାଲେ ଯେନ୍ ଆନିଥିଲୁ ଛତି, ଏଇଟା ଭଜା ହଉଛେ। ଇଟା ପିଆଜ ପଡ଼ିଗଲାନ ଚୁର୍ ଦେଇକିରି। ଆଉ ଇଟା ଆମର୍ ରାନ୍ଧନୀ ମ୍ୟାଡ଼ାମ୍ ବଢ଼ିଆ ରାନ୍ଧସନ୍। ବାକି ଆର୍ ଛତି କେନ୍ତା ରାନ୍ଧସନ୍ ଦେଖମା ଟିକେ, କେନ୍ତା ଟେଷ୍ଟ ଲାଗ୍ବା। ନିଜର୍ ମେହନତର ଛତି ଏ ତ। ଦେଖ, ଚୁଲ୍ହା ରନ୍ଧା ଚାଲିଛେ, ଗ୍ୟାସ୍ ସରିଗଲା ବୋଲିକିରି। ଆଉ ସେଣ୍ଟ ତ ଭଲ୍ ଆଉଛେ, ଦେଖମା ରାନ୍ଧି ସାରିଲେ କେନ୍ତା ଟେଷ୍ଟ ଅଛେ ଯେ। ଏখানে ଛତି ଲତି ଦୁଇଟା ପକେଇଦେମେ। ତୁନ୍ ରେଡି ହେଇଛେ। ଏଟା ଦେଖ। ଛତି ତୁନ୍ ଖା, ଛତି ତୁନ୍। ଭଲ୍ ଲାଗୁଛେ? କେନ୍ତା ଲାଗୁଛେ?